ହେ ଫ୍ୟାମିଲି, କେନ୍ତା ଅଛ? ଭଲ୍ ଭଲ୍ ଅଛ? ଆଶା କରୁଛେଁ ଭଲ୍ ବି ଥିବ। ଆଜକା ମୁଇଁ ଗୁଟେ ବଢ଼ିଆ ଜିନିଷଟେ ଟ୍ରାଏ କରିଛେଁ, ସେଟା ତମେ ବି ଦେଖବ ବେଲେ ଭଲ୍ ଲାଗ୍ବା। ଭଲ୍ ଲାଗ୍ବା ମାନେ କାଣା, ଜରୁର୍ ଭଲ୍ ଲାଗ୍ବା। ଷ୍ଟୋରି ଟେଲିଂ କରିଛେଁ ମୋର୍ ଆଉ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଥି, ଯାହାର ଲିଙ୍କ୍ ମୁଇଁ ତଲେକା ଦେଇ ଦେଇଥିବି, ତୁମେ ଭିଜିଟ୍ କରିକରି ଦେଖିପାରବ। ଆଉ ଇ ଚ୍ୟାନେଲ୍କେ ଯେନ୍ତା ପସନ୍ଦ କରୁଛ, ସେ ଚ୍ୟାନେଲ୍କେ ବି ହେନ୍ତା ଟିକେ ପସନ୍ଦ କରବ। ଦେଖୁନ୍, ଆଜ୍ ତ ଦିନ୍ ତ ସୁଟିଂ କଲି, ବଢ଼ିଆ ଲାଗଲା, ନୂଆ ଜିନିଷ୍ ଟିକେ ଟ୍ରାଏ କଲି। ଆଉ କାଣା କହେମି ତମକେ, ଏତେ ବଢ଼ିଆ ଲାଗଲା କି ନି କହ। ଭ୍ୟୁଜ୍ ଆସୁ କି ନି ଆସୁ, ମତେ କିଛି ମତଲବ୍ ନିନ, ଲେକିନ୍ ନୂଆ ଜିନିଷ୍ ଟ୍ରାଏ କରବାର୍ ଲାଗି ମତେ ଭଲ୍ ଲାଗୁଛେ। ଆଉ ସେ ଚ୍ୟାନେଲ୍ ଥି ହେଥିର୍ ଲାଗି ଛାଡୁଛେଁ, ସେଥି ଟିକେ ଗ୍ରୋ ଅଛେ, ତ ଟ୍ରାଏ କରୁଛେଁ କି ବେଟର୍ କଣ୍ଟେଣ୍ଟ ଦେଇପାରବି, ହେଥିର୍ ଲାଗି ହେନେ ଛାଡ଼ିଛେଁ। ତମକେ ଯଦି ଦେଖବାର୍ ଜିନିଷ୍ ଅଛେ, ସେ ଜିନିଷଟାକେ କାଣା ବନେଇଛେଁ, କାଣା କହିଛେଁ, କାଣା ନି, ତୁମେ ସେ ଚ୍ୟାନେଲ୍କେ ଯାଇକରି ଦେଖିପାରବ। ଆଉ ଭଲ୍ ବି ଲାଗଲେ ତୁମେ ଲାଇକ୍ ଟିକେ କରିଦେବ ଆଉ ସେୟାର୍ ଫେୟାର୍ ଟିକେ କରିଦେବ ଯେ ମୋର୍ ଚ୍ୟାନେଲ୍ଟା ଆଉ ଟିକେ ଏନ୍ତା ଗ୍ରୋଥ୍ ହେବା। ଆଉ ଆଜ୍ ଗରମ୍ କେନ୍ତା ଲାଗୁଛେ ତୁମର୍ ଆଡ଼େ? ଭଲ୍ ଭଲ୍ ଲାଗୁଛେ ତ? ଏଖେନ୍ ତ ମୁଇଁ କାଁ କହେମି, ଏଖେନ୍ ଫେନ୍ କେ ଛାତ ଉପରକେ ଆସିଛେଁ, ଛୋଟ ଗୋଟେ ଭିଡ଼ିଓ ବନାମି ଆଉ ଛାଡ଼ବି ବୋଲିକରି। ଦେଖେଁ କାଁ ହଉଛେ କାଣା ନି, ଆଉ ତୁମର୍ ସାଙ୍ଗେ ବି ଟିକେ କଥା ହେମି ବୋଲି ଭାବଲି, ହେଥିର୍ ଲାଗି ପଲେଇ ଆଇଲି। ଭିଡ଼ିଓ ଟିକେ ଦେଖି ପକାବ, ଲିଙ୍କ୍ ଅଛେ ତଲେକା ଦେଇ ଦେଇଥିମି, ତୁମେ ଯାଇକି ଟିକେ ଦେଖିଦେବ। ଆଉ କାଣା କହେମି, ଚାଲ ବାହାଦେ ଯିମା, ବାହାଦେ ଯାଇକରି ଦେଖାମି ଆମର୍ ଗାଁ କେନ୍ତା ଅଛେ କାଣା ନି। ଆଉ ମୁଇଁ ବାଇ ଦ we ଆଜ୍ ମନ୍ଦିର୍ ଟିକେ ଯିବି ବେଲବଡ଼େକା ପୂଜା କରବାର୍ ଲାଗି, ତ ମନ୍ଦିର୍ ବି ଦେଖାବି ତମକେ। ଆଉ ସେନେ ଗଲା ପରେ କେନ୍ତା ମନ୍ଟା ଲାଗ୍ସି କାଣା ନି, ତୁମେ ବି ଜାନିଛ ଗାଁ ଥି ରହେଲା ପରେ କେନ୍ତା ଲାଗ୍ସି। ମୁଇଁ 8 ମାସ୍ ହେଲାନ ଲକଡାଉନ୍ ପରେନୁ ମୁଇଁ ଘରେ ଅଛେଁ, ବୋର୍ ଲାଗ୍ସି, ଲେକିନ୍ ଗାଁ ଥି ଯେ ରହି ଯାଇଛେ, ଯେ ରହୁଛେ, ସେ ଜାନିପାରବା କି ଗାଁର ପାଏନ୍ ପବନ୍ କେନ୍ତା ଅଛେ ଆଉ କାଣା। ଇନ ଯେନ୍ ଗଛ୍ ତଲେ ଶୁଇବ, ଗଛ୍ ତଲେ ବସିକରି ଥିବ ଖରା ମାସେ, ଯେନ୍ ମଜା ଅଛେ, ଆଉ ଏସି କୁଲର୍ ଭିତରେ ସେ ମଜା ନିନ, ଜାଣା କହ। ଆଉ ନଈ ତରାକେ ଯିବ ଗାଧି, ଗାଧବ, ପୁରା ବହୁତ ଗାଧବ, ଫେନ୍ ଆଏବ ଖରା ଖରା ଥି, ଗମଛା ଗୁଟେ ଉଢ଼ିକରି ଯେନ୍ ମଜା ଅଛେ, ଏଟା ବାଥରୁମ୍ ଆଉ ସାୱାର୍ ଭିତରେ ଗାଧବାର୍ ଲୋକ୍ କାଣା ଜାନବା? ଆଉ କାଣା କହେମି ତମକେ? ଚଲ, ତଲକେ ଯାଉଁ, ସେନୁ ଦେଖାମି ତମକେ ଆମର୍ ଗାଁର ହିଷ୍ଟ୍ରି ଟିକେ। ଦେଖୁଛ ତ, ପଦ୍ଦିକେ ମହାରାଜ ଗୁଟେ ଆଇଲେ ନା ଲେଡ଼ଗୁ ଲେଡ଼ଗୁ କରି କରି। ଦେଖ, କାହାକେ ଦେଖୁଛନ୍ ଯେ ସେ। ସେ ଖାଲି ଏନ୍ତା ଏ, କୁଦଲା କୁଦଲା ପଡ଼ି ନିକଲେ ଗଲା ତ। ଏକ ତ କୁକୁର ଭୁକଲା ପରେ ସେ ଖାଲି କୁଦୁଥିସି। କାଏଁଯେ ଘରୁ ବାହାରକେ ତ ନି ବାହାରେ, କାଏଁଯେ ଘର ଭିତରେ ନ ଥିସି। ତ ଯେ ହେନ୍ତା ହିଁ କରୁଥିସି। ତାର୍ ଗୋଡ଼ଟା ଟିକେ ପ୍ରୋବ୍ଲେମ୍ ହେଇଯାଇଛେ, ମାନେ ମଲକି ଯାଇଛେ, ବେଶୀ କିଛି ନି ହୋଇ। ତ ଦୁଃଖ ହଉଛେ, ତ ସେ ଏନ୍ତା ହିଁ ଏ। ସେ ଛାତ ଉପରକେ ଆଇବା, ଏନ୍ତା ଦେଖବା ସବକେ। ଆଉ ତାର୍ କାମ କାଣେ? ଚାଲ, ତଲକେ ଯିମା, ସେନୁ ଫିର୍ କଥା ହେମା ତମର୍ ସାଙ୍ଗେ। ଆକ୍ଚୁଆଲି ଥି ମୁଇଁ ଏଛେନ୍ ଯାଉଛେଁ ମନ୍ଦିର୍କେ, ପୂଜା କରବାର୍ ଅଛେ, ବେଲ୍ ବି ବୁଡ଼ଲାନ, ଆଉ କାଁ କର୍ମା, ପୂଜା ବି ନି କଲେ ଭଲ୍ କଥା ନୁହେଁ। ଆଉ ଦେଖାମି ମନ୍ଦିର୍ କି କେନ୍ତା ଅଛେ। ଏଖେନ୍ ଇଟା ଯାଉଛେଁ। ଇଟା ଆମର୍ ଗାଁର ରାସ୍ତା ଏ। ଦେଖୁଛ ତ ରାସ୍ତା କେନ୍ତା ଅଛେ, ଜବରଦସ୍ତ, ପୁରା ଦେଖିକରି ହସି ହସି ମରିଯିବ। ହେଲେ ଫେନ୍ କାଁ କରବ, ଗାଁର ପାଏନ୍ ପବନ୍ ଏଇଟା, ଚାରିଆଡ଼େ ଜଙ୍ଗଲ। ଇଟା ଆସିଗଲା ମନ୍ଦିର୍କେ। ଇନେ କାଲୀ ମନ୍ଦିର୍ ଏ, ହନୁମାନ ମନ୍ଦିର୍ ବି ଅଛେ ସାଙ୍ଗେ ଏକା। ଇନେ ପୂଜା ହେସି। ଆମର୍ ଗାଁର ଗୁଟେ ଇଟା ଫାଷ୍ଟ ମନ୍ଦିର୍ ଏ, ଯେନେ ସଭେ ପୂଜା କରସନ୍। ହଁ ଦେଖ, ଇ ଜାଗା ଥି ବସିକରି ଭଲ୍ ଲାଗ୍ସି, ଇ ଜାଗା ଥି ବସବାର୍କେ। ଗୁଟେ ଅନୁଭୂତିଟା ଅଲଗା ଆଏସି ଇ ଜାଗା ଥି ବସିକରି। ଗୁଟେ ଭଗବାନ ପାଖେ ବସିକରି ଭାବୁଥିବ କିଛି ଜିନିଷଟା ଗୁଟେ ବଢ଼ିଆ ଲାଗ୍ସି। ଟାଇମିଂଟା ବି ଭଲ୍ ଯାଏସି, ମନଟା ବି ଶାନ୍ତ ରହେସି। ସବୁ ଜିନିଷ୍କେ ଶାନ୍ତ କରବାର୍ ଲାଗି ଭଲ୍ ପ୍ଲେସ୍ ଏ ଇ ଜାଗାଟା। ଆମର୍ ଗାଁର ସବୁ ଲୋକ୍ ଇନେ ପୂଜା ହିଁ କରସନ୍। ମୁଇଁ ଖାସ୍ କରି ଆଏସିଁ ଏଠାନେ ବସବାର୍ ଲାଗି, ବସିଥିସି ଏନ୍ତା। ଆଉ ମୋର୍ ମନ୍କେ ଶାନ୍ତ କରସିଁ, ଯେନ୍ଟା ମୋର୍ ଇଆଡ଼େ ସିଆଡ଼େ ମନ୍ଟା ପଲେଇ ଯାଉଥିସି ବେଲେ। ଇ ଜାଗାଟା ହିଁ ଏନ୍ତା ଏ କି ଯାହାକେ ବି ଭଲ୍ ଲାଗ୍ବା। ତମେ ବି ଆଏବ ବେଲେ ବି ତମକେ ବି ଭଲ୍ ଲାଗ୍ବା ଇ ଜାଗା ଥି। ଜାଗାର୍ ଗୁଟେ ନେଚର୍ର ଗୁଟେ ଅଲଗା ପ୍ରକାର ଏଇଟା ଆମର୍ ଗାଁର। ଗାଁର ବହୁତ ଲୋକ୍ ଏଠାନେ ପୂଜା କରସନ୍। ଆମର୍ ଏଇଟା ଇଷ୍ଟ ଦେବୀ ବୋଲି ମନା ଯାଏସି। ଚଲ, ଏଖେନ୍ କାଁ କର୍ମା, ମୁଇଁ ବି ଯାଏସିଁ ଆଗ୍ଦି। ଦେଖିବ ଲାଷ୍ଟ ଆମର୍ ଗାଁର ମନ୍ଦିର୍କେ, ଏନ୍ତା ହିଁ ମନ୍ଦିର୍ କେବେ ନା କେବେ ଆଏବ ବୋଲି, ଯଦି ଟାଇମ୍ ହେବା ଆମର୍ ଗାଁକେ, ସିଓର।